ଦେଖିପାରୁଛ ତ କାଣା ହଉଛି ଯେ? ଏଟା ହଉଛେ ଓଡ଼ିଶାର ଇଲେକ୍ସନ୍। ଇଲେକ୍ସନ୍ ସିଷ୍ଟମ୍ କେନ୍ ଧାରାରେ ଗଲାନ। ଯଦି ଜଣେ କିନି ଗୁଟେ ଭଲ୍ ଲୋକଟେ ଇଲେକ୍ସନ୍ ଲଢ଼ବାର୍ ଲାଗି ଚାହେବା କି ସେବା କରବାର୍ ଲାଗି ଆସ୍ବା, ଚାନ୍ସ ନାଇନ ସେ ଜିତବାର୍। କାଁ ହେଲା ଯେ ଇଥିରେ ସିଷ୍ଟମ୍ ଏକା ଚେଞ୍ଜ ହେଇଗଲାନ। ଇନେ ନୋଟ୍ ନାଇଁ ତ ଭୋଟ୍ ନାଇଁ। ଏବେ କାଣା ଜନତା ଖରାପ ବଲବ? ନାଇଁ, ଜନତାକେ ଖରାପ କରାଯାଉଛେ। 5 ବର୍ଷ, 6 ବର୍ଷ, 10 ବର୍ଷ ଆଗର ଇଲେକ୍ସନ୍ ମାନକୁ ଟିକେ ସୋର୍ କରି ଦେଖ, ଏତ୍କି ପଇସା ବାଣ୍ଟବାର୍ କେ ନି ପଡୁଥାଏ। ପଇସା ବାଣ୍ଟବାର୍ର ଟ୍ରେଣ୍ଡ କିଏ ବନଉଛେ, ଆପଣମାନକୁ କହେବାର୍ ଲାଗି ନି ପଡ଼ବାର୍ କଥା। ଆପଣମାନେ ଭଲସେ ଅନ୍ଦାଜା ଲଗେଇ ପାରୁଥିବେ ଯେ ଇଥି ଟ୍ରେଣ୍ଡ କିଏ ବନଉଛେ ଯେ ପଇସା ବାଣ୍ଟବାର୍, ଗୁଟେ ଭୋଟ୍କେ 1000, 500, 2000 ଘିନବାର୍ ଟ୍ରେଣ୍ଡ ବନଉଛେ। ତ ମୁଇଁ ଏବେ ଜନତାକେ କିଛି କହେବାର୍ ଲାଗି ଯାଉଛେଁ। ଦେଖ, ଜନତା ପୁରା କେତେ ଇମାନଦାର, ପୁରା ଇଲେକ୍ସନ୍ ଟାଇମ୍କେ ଏତେ ଇମାନଦାର ହେଇଯାସନ୍ ମା, ପୁରା ସେଲ୍ୟୁଟ୍ କରବାର୍ ଲାଗି ପଡ଼ବା। 500 କି 1000 ଯିଏ ଦେଲା, ପୁରା ଫୁଲ୍ ଇମାନଦାରର ସହିତ ଯାଏସନ୍ ଆର୍ ଭୋଟ୍ ସେ ଚିହ୍ନାରେ ଏକା ପିଟସନ୍। ୟେସ୍, ହଁ କି ନାଇଁ? ହେଲା। ତ ଦେଖୁନ୍, ଇ 500 ଆର୍ 1000 ଦେବାର ଥିଓରି ଆପଣମାନଙ୍କୁ ବୁଝେଇ ଦଉଛେ। ଦେଖୁନ୍, 500 ଆର୍ 1000 ଖର୍ଚ୍ଚା କିଏ କରସି ଜାନିଛ? ଦେଖ, ଗୁଟେ ପାର୍ଟିଟେ ଯେତେବେଲେ ଥିସି, ସେ ପାର୍ଟିରେ ଡୋନେସନ୍ ଦେସନ୍। କିଏ ଦେସି? ନରେନ୍ଦ୍ର ମୋଦିକେ ଡୋନେସନ୍ ଦେସି ବୋଲେ ଆମର କାଣା ବୋଲସନ୍ କି ମୁକେଶ ଅମ୍ବାନୀ, ତାରପରେ ଆମର ସେ ଆର୍ ଯେନ୍ ହେନ୍ତା ବଡ଼ ବଡ଼ ବିଜନେସମ୍ୟାନ୍, ୱାର୍ଲଡ, ଇଣ୍ଡିଆନ୍ ଲେଭେଲର ବିଜନେସମ୍ୟାନ୍। ଆରେ ଇଏ ଆମର ଲୋକାଲ୍ MLA ମାନକୁ ଡୋନେସନ୍ ଦେସନ୍ କି ଆମର CM ମାନକୁ ଡୋନେସନ୍ ଦେସନ୍ ବୋଲେ ବି ଓଡ଼ିଶାର କମ୍ପାନୀ ମାନେ ବି ଦେସନ୍। ଆର୍ ଇ ଲୋକାଲ୍ MLA ମାନକର୍, ଇ କାଉନସିଲର୍ ମାନକର୍ ଇଲେକ୍ସନ୍ରେ ଡୋନେସନ୍ ଦେସନ୍ ବୋଲେ ଠିକାଦାର ମାନେ ଦେସନ୍। ଡୋନେସନ୍ ଦେସନ୍, ଯାହାର ପଇସାକେ କି ଇଲେକ୍ସନ୍ରେ ବଟା ଯାଏସି। ଆର୍ ପାର୍ଟିର୍ ପାଖେ ବି ବହୁତ ସାରା ପଇସା ଥିସି, ରୁଲିଂ ପାର୍ଟି ନେ ବହୁତ ସାରା ପଇସା ଥିସି। ସେ କାଁ ହେଲା ଯେ ଗତ 20-25 ବର୍ଷରୁ ମାରି ଆସୁଛେ, ମାରୁଥିବା, ତ ସେଥିର୍ ପଇସା ମାନେ ସବୁ ରୁଲିଂ ପାର୍ଟିର୍ ପାଖେ ଥିସି। ତାର୍ ସାଙ୍ଗେ ସାଙ୍ଗେ ଡୋନେସନ୍ ବି ମିଲସି। ତ ଯେତେବେଲେ ସେ ଇଲେକ୍ସନ୍ରେ ଡୋନେସନ୍ ବେଶୀ ଆସ୍ବା, ବେଶୀ ମାତ୍ରାରେ ପଇସା ବଣ୍ଟା ହେବା। ତ ଡୋନେସନ୍ରେ ଯେତେବେଲେ ବେଶୀ ମାତ୍ରାରେ ପଇସା ବଣ୍ଟା ହେଇଥିବା କି ଡୋନେସନ୍ ବେଶୀ ଆସିଥିବା ଠିକାଦାର ମାନଙ୍କରନୁ, ସେ ଠିକାଦାର ମାନକୁ କାମ ମିଲବା। ସପୋଜ୍ ଗୁଟେ ଠିକାଦାର 10 ଲାଖ ଟଙ୍କା ଡୋନେଟ୍ କରୁଛେ ଇଲେକ୍ସନ୍ ଟାଇମ୍କେ, ଠିକାଦାରକେ 2-3 କୋଟି ଟଙ୍କାର କାମ ମିଲବା। ଠିକାଦାରକେ ଯେନ୍ କାମ ମିଲବା 2-3 କୋଟି ଟଙ୍କାର 5 ବର୍ଷ ଭିତରେ, ସେଥିର୍ ଭିତରୁ ଯଦି 2 କୋଟି ଟଙ୍କାର କାମ ମିଲଲା, ସେ ଖର୍ଚ୍ଚା କରବା 1 କୋଟି ୟା ଫିର୍ 80 ଲାଖ। 1 କୋଟି ତ ବହୁତ ହେଇଗଲା, ଏମାନେ 60-70% ଖାଇଦେସନ୍। ଆର୍ ବାକି ପଇସା କାଁ କରବେ? ଟୋଟାଲ୍ ତାକର୍ ଜେବ୍କେ ପଲାବା। ଇଟା ନାଇଁ ଭାବ ଯେ ଇମାନଦାର ସରକାର ତମକୁ ତମର ଭଲ ଲାଗି 1000 ଆର୍ 500 ଦଉଛେ। ଆଜି ତମକୁ ଯଦି 1000 ଆର୍ 500 ଦଉଛେ, ତାର୍ ରେଟ୍ ଅଫ୍ ଇଣ୍ଟରେଷ୍ଟ କେତେ ଥିସି ଜାନିଛ? ରେଟ୍ ଅଫ୍ ଇଣ୍ଟରେଷ୍ଟ 1000% ଥିସି, ବୁଝିଲ ତ? ମାନେ ତାର୍ 10 ଗୁଣା, 20 ଗୁଣା ତମର୍ନୁ ପଇସା ଲୁଟା ହେବା। ଆର୍ ତମେ ଭାବୁଛ ତମର୍ ହାତୁ ନି ଯାଏ। ଇ ଗଭର୍ନମେଣ୍ଟର ଯେତେ କାମ୍ ଆଏସି, ଯେତେ ବି ପ୍ରୋଜେକ୍ଟ ବନସି, କାଣା ଗଭର୍ନମେଣ୍ଟ କାଣା ତାର୍ ସୁଖେ ସୁଖେ ପଇସା ବନାସି? ଗଭର୍ନମେଣ୍ଟ ଆମର୍ନୁ, ଆମର୍ ଟ୍ୟାକ୍ସନୁ, 1 ଲିଟର ପେଟ୍ରୋଲରେ ଆମେ ଗଭର୍ନମେଣ୍ଟକେ ଟୋଟାଲ୍, ସେଣ୍ଟ୍ରାଲ୍ ଗଭର୍ନମେଣ୍ଟ ଆଉ ଷ୍ଟେଟ୍ ଗଭର୍ନମେଣ୍ଟକେ ମିଲିକରି ଆମେ 50 ଟଙ୍କା ପ୍ଲସ୍ ଟ୍ୟାକ୍ସ ଦଉଛୁ। ଓକେ, ଆର୍ ଯେନ୍ GST ଲାଗ୍ସି, ହାଇଏଷ୍ଟ GST ୱାର୍ଲଡରେ ଆମେ ପେ କରସୁଁ 28%, ଯେନ୍ଟା ୱାର୍ଲଡରେ କିଏ ବି ଏତ୍କି GST pay ନି କରନ୍, ଇଣ୍ଡିଆର ଜନତା ପେ କରସନ୍। ହେଥିର୍ଲାଗି proud to be a Indian. Okay, ଆମେ ସବକନୁ ବେଶୀ GST pay କରସୁଁ। ତ 28% GST ତ ଏଭରେଜ୍ ନେଇକରି ଯିବ ବୋଲେ 28ରୁ ଷ୍ଟାର୍ଟ ହେସି ଯେ 18% ତକ୍ ବି ଯାଏସି, ଏଜୁକେସନାଲରେ 18% ଲାଗ୍ସି, ତ ଏଭରେଜ୍ କରବ ବୋଲେ 22-23% ପକ୍କା ବନବା। ତ ହର୍ 100 ଟଙ୍କାର ଆମର୍ ଇ ଘିନା ବିକିନାରେ ଆମକୁ 22 ଟଙ୍କା ଟ୍ୟାକ୍ସ ଦେବାର୍କେ ପଡ଼୍ସି ସିଧା ଗଭର୍ନମେଣ୍ଟକେ। ବେଲେ ଗୁଟେ ସାଧାରଣ ଫ୍ୟାମିଲିଟେ ମାସକ 10,000 ଟଙ୍କା ଖର୍ଚ୍ଚା କରସି, ଆର୍ ମାସକ 10,000 ଟଙ୍କା ଯଦି ଖର୍ଚ୍ଚା କରୁଛେ, ସେଥିର୍ ଭିତରୁ 28 ଟଙ୍କା ଗଭର୍ନମେଣ୍ଟକେ ଟ୍ୟାକ୍ସ ଯାଉଛେ, ମତଲବ 28 ଟଙ୍କା ନାଇଁ, 22-25 ଟଙ୍କା ଟ୍ୟାକ୍ସ ଯିବା, 2200-2500 ଟ୍ୟାକ୍ସ ଯିବା, 10,000 ଟଙ୍କା ଯଦି ଖର୍ଚ୍ଚା କରବ ବେଲେ ମାସେରେ। ବେଲେ ଇଣ୍ଟୁ କରି ଦେଖ, ବର୍ଷେରେ କେତେ ହେବା, 5 ବର୍ଷରେ କେତେ ହେବା, ଇଣ୍ଟୁ କରିଦିଅ 2200କେ 12 ମାସ ସାଙ୍ଗେ, ଆରୁ 12 ମାସକେ 5 ବରଷ ସାଙ୍ଗେ। ତ ତାର୍ ପାଇଁ ଆପଣ ଜାଣିପାରବେ ଯେ କେତେ ଟ୍ୟାକ୍ସ ହଉଛି ଯେ, ହେଲା। ତ ମତେ ଲାଗୁଛେ ହାରାହାରି 1 ଲାଖ ପ୍ଲସ୍ ହେବା ଟ୍ୟାକ୍ସ ଆମର 5 ବର୍ଷ ଭିତରେ। ଗୁଟେ ସାଧାରଣ ଫ୍ୟାମିଲିଟେ ଖାଲି ଗଭର୍ନମେଣ୍ଟକେ 1 ଲାଖ ପ୍ଲସ୍ ଖାଲି GST tax ଦେସି। ତାରପରେ ତାର୍ ବାହାରେ ଅଛେ ଆମର୍ ପେଟ୍ରୋଲ ଫେଟ୍ରୋଲରଟା, ଯେନ୍ଟା କି 1 ଲିଟର ପେଟ୍ରୋଲରେ ଆମେ ସିଧା ଗଭର୍ନମେଣ୍ଟକେ 50 ଟଙ୍କା ଟ୍ୟାକ୍ସ ଦେସୁଁ। ସେ ଟ୍ୟାକ୍ସ ମାନେ ଛାଡ଼ି କରି ଇଟା କହେଲି। ତ ଆଏସନ୍ ଆର୍ 5 ବର୍ଷେ ଘାଏ ଆମକୁ ଟଙ୍କା 500ରେ ଯେନ୍ ଜନତା ଗଭର୍ନମେଣ୍ଟକେ, ସାଧାରଣ ଗୁଟେ ଗରିବ୍ ଫ୍ୟାମିଲିଟେ ଲାଖେରୁ 1.5 ଲାଖ ଟଙ୍କା ଟ୍ୟାକ୍ସ ଦଉଛେ, ସେ ଜନତାକେ ଖାଲି ଛୁଟିଆ 500 ଟଙ୍କା ଆର୍ 1000 ଟଙ୍କିଆ ଭ୍ୟାଲୁଟେ ଦେଇକରି ଘିନି ନିଆଯାଏସି ତାକର୍ ଭୋଟ୍କେ, ଆର୍ 5 ବର୍ଷ ଭିତରେ ସେ ଜନତାନୁ ଲାଖ କରୋଡ଼ ଟଙ୍କା ଲୁଟା ଯାଏସି। ଇ ଥିଓରିକେ ବୁଝୁନ୍ ଆର୍ ଭୋଟ୍ଟେ ଦଉନ୍, ଗୁଟେ ଭଲ୍ ଜାଗାରେ ଭୋଟ୍ଟେ ଦଉନ୍, ଯାର୍ ଦ୍ୱାରା କି ଦେଶର ଉନ୍ନତି ହେବା ଆର୍ ଦେଶ ଆଗକେ ବଢ଼ବା। ପଏସାରେ ଆପଣଙ୍କର ବହୁମୂଲ୍ୟ ଭୋଟ୍କେ ବିକ୍ରି ନାଇଁ କରୁନ୍। ମୁଇଁ ରିକ୍ୱେଷ୍ଟ କରୁଛେଁ, ଗୁଟେ ଭୋଟ୍ର ଦାମ୍ ଏନ୍ତା କେନ୍ ବିଜନେସମ୍ୟାନ୍ ନାଇନ ଦୁନିଆରେ ଯେ ମୁକେଶ ଅମ୍ବାନୀ ବି ଦେଇଦେବା, ଦମ୍ ନାଇନ କାହାର ଗୁଟେ ଭୋଟ୍ର ଦାମ୍ ଦେଇଦେବା। ମୁଇଁ ସେଟା ପ୍ରୁଭ୍ କରିଦଉଛେଁ। ଦେଖୁନ୍, ଗୁଟେ ଗାଁରେ 101ଟା ଭୋଟର୍ସ ଅଛନ୍, ଗୁଟେ ବଲାଙ୍ଗୀରରେ ସବୁ 101ଟା ଭୋଟର୍ସ ଅଛନ୍, ଆର୍ ଜଣେ 50ଟା ଭୋଟ୍ ପାଏଲା, ଆର୍ ଜଣେ 51ଟା ଭୋଟ୍ ପାଏଲା। 51ଟା ଭୋଟ୍ ପାଏଲା ଲୋକ୍ ଜିତିଗଲା। ତ ଯେ 50ଟା ଭୋଟ୍ ପାଇକରି ହାରିଗଲା, ସେ କେତେଟା ଭୋଟ୍ ଲାଗି ହାରଲା? ଗୁଟେ ଭୋଟ୍ ଲାଗି ହାରଲା। ଆର୍ ସେ ତାର୍ ଇଲେକ୍ସନ୍ରେ କେତେ ଟଙ୍କା ଖର୍ଚ୍ଚା କରିଥିବା? ସପୋଜ୍ 10 କୋଟି ଟଙ୍କା ଖର୍ଚ୍ଚା କରିଥିବା। ସପୋଜ୍ 10 କୋଟି ଟଙ୍କା ଖର୍ଚ୍ଚା କରିଥିବା। ତ କେତେଟା ଭୋଟ୍ ଲାଗି ହାରଲା? ଗୁଟେ ଭୋଟ୍ ଲାଗି ହାରଲା। ତ ସେ ଗୁଟେ ଭୋଟ୍ର ଦାମ୍ କେତେ ଜାନିଛ? 10 କୋଟି ଟଙ୍କା। ତ ହେନ୍ତା ଗୁଟେ ଭୋଟ୍ର ଦାମ୍ କାହାର ଦମ୍ ନିନ ତମର କି ଦେଇଦେବା। ସେଥିର୍ଲାଗି ଆପଣଙ୍କର ବହୁମୂଲ୍ୟ ଭୋଟ୍କେ ବିକ୍ରି ନାଇଁ କରୁନ୍। ବିକ୍ରି ତ ନାଇଁ କରୁନ୍, ବାକି କାଣା କରୁନ୍ ଜାନିଛ? ହୁସିଆରି କରୁନ୍। ଆପଣଙ୍କର ଭୋଟ୍କେ ନେଇକରି ଆପଣମାନେ ହୁସିଆରି କରୁନ୍। ହୁସିଆରି ବେଲେ କେନ୍ତା ଜାନିଛ? ଦେଖୁନ୍, ନେତା ଆସ୍ଲା, ଆପଣଙ୍କୁ ଲାଞ୍ଚ ଦେଲା, ତ ଭୋଟ୍ ଘିନବାରଟା ଆର୍ ବିକବାରଟା ସବକର୍ନୁ ପାପ୍। ତ ଗୁଟେ ଯେ ଯୋଗ୍ୟ ନେତା ସେ ଲାଞ୍ଚ ଦେଇକରି ଚାକିରି କରସି ବେଲେ ଯଦି ନେତା ତମକୁ ପଏସା ଦଉଛେ, ତ ଅଯୋଗ୍ୟ ବୋଲିକରି ଜାନିଥ। ତ ଅଯୋଗ୍ୟ ଲୋକ୍ ପଏସା ଦେଲା, ତ ସେ ତାନୁ ପଏସା ନେଇଯ, ମନା ନି କର। କାହେଲେ ମନା କରଲ ବୋଲେ ଜାନି ପାଏବା ଯେ ସେ ଆକ୍ଚୁଆଲି ମତେ ଭୋଟ୍ ନେଇ ଏକାଥି ପଏସା ନେଇଯ। ବାକି ଭୋଟ୍ ଦେଲା ବେଲେ କିଏ ତମକୁ ଦେଖି ହଉଛି, କିଏ ଦଉଛି ଯେ? ଖାସ୍ କରି ତ ଇ ପଏସା ଦେଲା ଲୋକକେ ଏକା କେବେ ଭୋଟ୍ ନାଇଁ ଦିଅ। ଯେ କାମ୍ କର୍ମି ବୋଲି ତମକୁ ବାଦା କରୁଛେ, ଯେ ନିଜର କାମ୍ ଉପରେ ତମକୁ ଭରୋସା ଦଉଛେ, ସେନ୍ତା ଲୋକକେ ଭୋଟ୍ ଦିଅ। ପଏସା ଦେଲା ଲୋକକେ ଖାସ୍ କରି ଭୋଟ୍ କେବେ ନି ଦିଅ। ତାରପରେ ନେତାମାନେ ସୁଧରିବେ, ତାରପରେ ଜାନବେ ଯେ ନେତାମାନେ ଆକ୍ଚୁଆଲି ଜନତାକେ ପଏସା ଦରକାର ନିନ, ଜନତାକେ କାମ୍ ଦରକାର ଅଛି। ତାରପରେ ନେତା କାଣା ଚାହେବା? 5 ବର୍ଷ ଭିତରେ ନିଜର କାମକେ ସୁଧରାବାର୍ ଲାଗି ଚାହେବା। ଆର୍ ଆଜିର୍ କାଲିର୍ ମାହୋଲ କାଣା ହେଇଯାଇଛେ, ଓଡ଼ିଶାର ତ ମାହୋଲ ଖାସ୍ କରି ହେନ୍ତା ବନେଇ ଦିଆଯାଇଛେ ଯେ କାମ୍ କିଛି ନାଇଁ କର, 5 ବର୍ଷେ ଘାଏ ଆସ, ମୁହେଁ ପଏସା ମାର ଜନତାର, କାହେଲେ ଜନତା ବିନା ପଏସାରେ ଭୋଟ୍ ନାଇଁ ଦନ୍। ମୁହେଁ 5 ବର୍ଷେ ଘାଏ ଆସବ, ପଏସା ମାରିଦବ, ଭାଗ, ତାରପରେ ଅଚିନ୍ତା ଭୋଟ୍ ଜିତ। ସେନ୍ତା ସିଷ୍ଟମ୍ ଚାଲିଛେ ବୋଲେ ନେତାକେ ଲାଗିଯିବା ଯେ ମତେ କାମ୍ କରବାର୍ ଜରୁରୀ ନିନ, ଯେତେ ପାରମି ଧୁମ୍ ମାରମି, 10 କୋଟି ମାରମି, ଆରୁ 5 ବର୍ଷେ ଘାଏ ଆସମି, 1 କୋଟି ଟଙ୍କା ଜିତମି, ଆର୍ ଫେର୍ 5 ବର୍ଷ ଲାଗି ଶାସନ କରମି, ଆର୍ ଫେର୍ 100 କୋଟି ମାରମି, ଆର୍ 10 କୋଟି ଇଲେକ୍ସନ୍ରେ ଖର୍ଚ୍ଚା କରମି। ଇ ଥିଓରି ଚାଲିଯିବା। ତ ହେଥିର୍ ଲାଗି ଯେ ଜହ ସେ ଜହ ଖର୍ଚ୍ଚା କରୁଛେ ଇଲେକ୍ସନ୍ରେ ଯେନ୍ ନେତା, ସେ ନେତାକେ ତ କେଭେ ଭୋଟ୍ ନି ଦିଅ। କାଁ ହେଲା ଯେ ଆଜି ଯଦି 10 ଲାଖ ଖର୍ଚ୍ଚା କରୁଛେ, କାଲିକା ଭୋଟ୍ ଜିତଲା ପରେ ରୋଡ୍ ରାସ୍ତା ଯେତେ କାମ୍ ଆସବା, ହଜାର ହଜାର କୋଟି ଟଙ୍କା ତମର ସବୁଠାନୁ ସବୁ କାମ୍ନୁ ଲୁଟା ହେବା, ହେଲା। 10 ଲାଖ ଖର୍ଚ୍ଚା ହେଲା ବେଲେ 1 କୋଟି ଟଙ୍କା ଲୁଟବା, ହେଲା, 10 ଗୁଣା 15 ଗୁଣା ଲୁଟା ହେବା। ହେଥିର୍ ଲାଗି ଯେ ଜହ ପଏସା ଦଉଛେ, ସେନ୍ତା ଲୋକକେ ବେଶୀ ଭୋଟ୍ ନାଇଁ ଦିଅ। ଆର୍ ଯେକରି ଅଲଗା ଲୋକକେ ଭୋଟ୍ ଦିଅ, ଯେ କି ତମକୁ ପଏସା ଟଙ୍କାଟେ ବି ନାଇଁ ଦେଇଥିବା, ଯେ କି ତମକୁ ବାଦା କରିଥିବା ଯେ ମୁଇଁ କାମ୍ କରମି ବୋଲିକରି। ହଁ, ଇଟା ଯେ ପଏସା ଦେଲା ଲୋକ୍ ବି ସବେ ଖରାପ୍ ନାଇଁ ତନ୍, କାଁ ହେଲେ ମାହୋଲ ଖରାପ୍ ବନି ଯାଇଛେ ବେଲେ ଏବେ ମୁଇଁ ଭୋଟ୍ରେ ଜିତଲା ପରେ ସିନା ଦୁନିଆକେ ସୁଧରେଇ ପାରମି। ବାକି ଦୁନିଆ ମାହୋଲ ଏନ୍ତା ବନି ଯାଇଛେ ଯେ ପଏସା ଦେଲେ ହିଁ ଭୋଟ୍ରେ ଜିତି ପାରବ। ତ ଜଣେ ଖର୍ଚ୍ଚା ବି କରିଦେଲା। ତ ପଏସାକେ ଦେଖିକରି ଭୋଟ୍ ନି ଦିଅ, ସେ ଲୋକ୍ ପର୍ସନ୍ ଯଦି ଠିକ୍ ଅଛେ, ପଏସା ଦେଇଛେ ବି ବେଲେ ଭୋଟ୍ ଦିଅ। ପର୍ସନ୍ ଯଦି ଠିକ୍ ଅଛେ, ପଏସା ଦେଇକରି ବି ବେଲେ ଭୋଟ୍ ଦିଅ। ଆର୍ ଖାସ୍ କରି ପଏସା ଦେଲା ଲୋକ୍ ତ କେବେ ଭଲ୍ ନି ତନ୍, କାଁ ହେଲେ ଯେ ଲାଞ୍ଚ ଦେଲା, ଲାଞ୍ଚ ଦେଇକରି ଚାକିରି କରବ କାଁ? ଯେ ଯଦି ମେହନତି ଥିବା, କେବେ ନି, ନିଜର କାମ୍ ଉପରେ ଫୋକସ୍ କରବ। ହେଥିର୍ ଲାଗି ମୁଇଁ ରିକ୍ୱେଷ୍ଟ କରୁଛେଁ ଯେ ଜନତା ଜାଗରୁକ୍ ହୁଅ, ଆରୁ ଇ ଏନ୍ତା ଜିନିଷ୍ ମାନେ ସମସ୍ତଙ୍କୁ ବୁଝ, ଆର୍ ସମସ୍ତେ ବୁଝ ଇ ଜିନିଷ୍ ମାନେ। କାଁ ହେଲେ କି ଆମର୍ କାଁ ପଡ଼ିଛେ ଇଲେକ୍ସନ୍ରେ, କାଁ ହେଲେ ଧ୍ୟାନ ଦେମା। ଆମର୍ ରାଜନୀତି ଗୁଟେ କେଚଡ଼ା ଜିନିଷ୍, ଇନେ କେଚଡ଼ା ଲୋକ୍ ଏକା ପ୍ରବେଶ କରସନ୍। ରାଜନୀତି ଗୁଟେ କେଚଡ଼ା ଜିନିଷ୍ ନାଇଁ ସେ, ଖାଲି ଇନକେ ଗୁଣ୍ଡା କେଚଡ଼ା ଲୋକ୍ ମାନେ ଖାଲି ପ୍ରବେଶ କରବେ କି ଖରାପ୍ ଲୋକ୍ ମାନେ ଖାଲି ପ୍ରବେଶ କରବେ, ଆର୍ ଭଲ୍ ଲୋକ୍ ମାନେ ଆମେ ମାଷ୍ଟର ହେମା, ଆମେ କଲେକ୍ଟର ହେମା, ଆମେ ଡକ୍ଟର ହେମା ଖାଲି ବୋଲବେ ବେଲେ ଦେଶକେ କଲେକ୍ଟର ନି ଚଲେ, କି ଡକ୍ଟର ନି ଚଲେ, କି ଇଞ୍ଜିନିୟର ନି ଚଲେ, ଦେଶକେ ଚଲାସି ରାଜନେତା। ତ ଭଲ୍ ଭଲ୍ ଲୋକକେ ଇନକେ ଏଣ୍ଟ୍ରି କରବାର୍ ଲାଗି ପଡ଼ବା। ଆର୍ ଏନ୍ତା ଖରାପ୍ ଲୋକ୍, ରାଜନୀତିକେ ଗୁଟେ ଖରାପ୍ ୱାର୍ଡ଼ ଭାବି ଦେଲେନ ଲୋକ୍, ମତେ ରାଜନୀତିକେ ପଶବାର୍ ନାଇଁ ନ ବୋଲସନ୍, ଯେତେ ଭଲ୍ ଲୋକ୍ ଥିସନ୍। ଯଦି ଭଲ୍ ଲୋକମାନେ ରାଜନୀତିରୁ ସାଇଡ୍ ମରା ହେବା, ସାଇଡ୍ ମାରମା, ତ ଖରାପ୍ ଲୋକମାନେ ରାଜନୀତି ସବୁବେଲେ କରବେ ବେଲେ ଖରାପ୍ ଲୋକମାନେ ମୁଡ଼େ ବସବେ। କାଁ ହେଲେ ଗୁଟେ ଡକ୍ଟରଟେ ତମର ମୁଡ଼େ ନି ବସେ, ରାଜନେତା ଏକା ମୁଡ଼େ ବସବା। ପୁରା ଦେଶକେ ଚଲାବାର୍ ଲାଗି ଭଲ୍ ଲୋକଟେ ଦରକାର। ହେଥିର୍ଲାଗି ଆମକୁ ସେ ସିଟ୍କେ ବହୁତ ବଢ଼ିଆ ଲୋକକେ ପହୁଞ୍ଚାବାର ଅଛେ। ହେଥିର୍ଲାଗି ମୁଇଁ ରିକ୍ୱେଷ୍ଟ କରୁଛେ, ସମସ୍ତଙ୍କୁ ଗୋଡ଼ ଧରିକି ଜୁହାର କରୁଛେ ଯେ ଆପଣଙ୍କର ବହୁମୂଲ୍ୟ ଭୋଟ୍କେ ଗୁଟେ ପଇସାରେ ବିକ୍ରି ନି କରୁନ୍। ନେତା ଯଦି ପଇସା ଦଉଛେ, ତାର୍ ସାଙ୍ଗେ ହୁସିଆରୀ କରୁନ୍। ନେତାନୁ ପଇସା ନେଇ କରି ଭୋଟ୍ ଯାହାକେ ଭଲ୍ ଲାଗୁଛେ, ଆକ୍ଚୁଆଲି ଯିଏ କାମ୍ କରବା, ତାର୍ ଗୁଣ ଚରିତ୍ର ତମର ଏରିଆର ଲୋକ୍ ତ ସେ ଥିବା ନା, ଜାନିଥିବ, ତ ସେନ୍ତା ଲୋକ୍ ଗୁଟେକେ ଭୋଟ୍ ଦିଅ, ଯିଏ କି ଆମର୍ ଦେଶକେ ଆଗକେ ବଢ଼ାବା, ଠିକ୍ ଅଛେ? ହେଥିର୍ଲାଗି ବ୍ରଜରାଜନଗରର ସବୁ ବାସିନ୍ଦାମାନଙ୍କୁ, ଚାହେ ସେଟା ବିଜେଡ଼ିର କ୍ୟାଣ୍ଡିଡେଟ୍ ହଉ ୟା ବିଜେପିର ୟା ଫିର୍ କଂଗ୍ରେସର, ଯଦି ଜଣେ ପଇସା ବାଟୁଛେ, ସେନ୍ତା ଲୋକକେ ଭୋଟ୍ ନାଇଁ ଦିଅ। ଆର୍ ଯଦି ଜଣେ ପଇସା ନାଇଁ ବାଟବାର୍ ବି କାମ୍ କରବାର୍, ତ ଆପଣମାନଙ୍କୁ ବିଶ୍ୱାସ ଲାଗୁଛେ ଲୋକଟା ଭଲ୍ ଏ, କାମ୍ କରବା, ତ ସେନ୍ତା ଲୋକକେ ଭୋଟ୍ ଦିଅ, ଦେଶ ଆଗକେ ଯିବା। ହଉ, ଏତ୍କି କହୁଛେଁ, ନମସ୍କାର। ଯଦି ଆପଣମାନେ ଏଇଟା ଆପ୍ଲାଏ କରବେ ବେଲେ ଦେଶ ଲାଗି, ଆର୍ ମୁଇଁ ବହୁତ କୃତଜ୍ଞ ଆପଣମାନଙ୍କର ଠାନେ ହେମି, ଯଦି ଆପଣମାନେ ଏଇ ସବୁକେ ଆପ୍ଲାଏ କରବେ ନିଜର ଲାଇଫ୍ରେ। ଯେ ବି ଭିଡ଼ିଓ ଦେଖୁଛ, ଆପଣମାନେ ତ କରୁନ୍ ପ୍ଲିଜ୍। ଓକେ, ହଉ, ଧନ୍ୟବାଦ, ନମସ୍କାର।